ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଇଟା ଦେଖୁନ୍, ବହୁତ ଦିନ ହେଇଗଲାନ, ଇଟା ଭିଡ଼ିଓଟା ରହିଯାଇଥିଲା, ଅପଲୋଡ଼ କରି ନି ପାରୁଥିଲି। ତ ଏଇଟା ରାକ୍ଷୀ ପୁନିର ଦିନେ, ଆଉ ଏଇଟା ବର୍ଷା ବହୁତ ହଉଥିଲା ଦେଖୁନ୍ ସକାଲୁ ସକାଲୁ। ତ ରାକ୍ଷୀ ପୁନି ଲାଗି ସ୍ପେସିଆଲ ଆଜ୍ ସମସ୍ତେ ଆସୁଛନ୍, ଭାଞ୍ଜି ଭଞ୍ଜା ଯାହା ଅଛନ୍, ନାନୀ ଆଉ ସେ ଦାଦା ସମସ୍ତେ ଏଇଟା। ଆଉ ବର୍ଷା ଯେ କହୁଥିନି, ଏତେ ବର୍ଷା ହଉଥିଲା ଯେ ଆସି ବି ନି ହଉଥିଲା। ତ କିନ୍ତୁ ଯେନ୍ ସାଇଡ଼୍‌ରେ ତାମାନେ ଆସିଲେ, ତାଙ୍କର ଆଡ଼େ ବର୍ଷା ହିଁ ନି ହୋଇ। ତ ବାବୁ ନେଇକି ଯାଇଛେ ଏଇଟା ଭାଞ୍ଜି। ଆଉ କି ଏତ୍କି ଟାଇମ୍‌ର ଏଇଟା ଭିଡ଼ିଓ ଏ ସକାଲର। ତ ମୁଇଁ ଏଇଟା ଭିଡ଼ିଓ ସୁଟ୍ କରିଥିଲି। ତାରପରେ ଭାଞ୍ଜି ଆଉ ଆସବେ ସମସ୍ତେ। ଆଜ୍ ରାକ୍ଷୀ ପୁନିଆ, ବହୁତ ଦିନୁ ଆସ୍ମୁ ଆସ୍ମୁ କହୁଛନ୍, ତ ହେଥିଲାଗି ଆମେ ବି ୱେଟ୍ କରିଛୁ ତାକେ। ତ ଆଜିର୍ ଦିନରେ ନି ଆସଲେ ଆଉ କାଁ ମଜା ଅଛି କହୁନ୍ ରାକ୍ଷୀ ପୁନି ଦିନେ? ତ ସେଟା ଛୁଆମାନଙ୍କର ତ ସେଇଟା ହିଁ ଆଏ, ଆମେ ମାନେ ସିନା ଯେଇ ନି ପାରବାର୍। ତ ହେନ୍ତା ବର୍ଷା ଏତେ ହଉଛେ ଯେ କହୁନ୍ତୁନି। ନାନୀ ଆଉ ଆସଲେନ୍, ତାପରେ ଆସବେ ଫେର୍, ଆଉ ସମସ୍ତେ ଆସବେ କହୁଥିଲୁ। ତାରପରେ ଏଇଟା ଆଜ୍ ତ ପୂଜା ବି ଏ, ଲାଷ୍ଟ ସୋମବାର। ତ ଦେଖୁନ୍, ଦିନେ ଘରେ ପୂଜା ପାଠ ବି ଏଇଟା ସକାଲୁ ଚାଲିଛେ। ଆଉ ପୂଜା ପାଠ ନି କଲେ ବି ତ ମନ୍ ଶାନ୍ତି ନି ନ, ତ ସେଥିଲାଗି ଏଇଟା ପୂଜା ପାଠ ବି ଚାଲିଛେ। ସବୁ ସର୍ଟରେ ବନା ହେଇଥିଲା, ତ ମୁଇଁ ଏଇଟା ଭିଡ଼ିଓ ସବୁ ଦେଇ ଦେଉଛି, ଆପଣମାନକେ ସେୟାର କରୁଛି। ଆପଣମାନେ ବି ଦେଖୁନ୍, ଭିଡ଼ିଓଟା ଏନ୍ଜୟ କରୁନ୍। ଭିଡ଼ିଓ ଭଲ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ସେୟାର କରିଦେବେ। ଆଉ ଏଇଟା ଦେଖୁନ୍, ସକାଲ ନୁ ଏଇଟା 9 ବଜେ ଭିତରେ ହିଁ ପୂଜା କରବାର ତାର ସମୟ ଅଛେ। ତ ସେଥିଲାଗି ଏଇଟା ଜଲ୍ଦି ନ 7:30 ବଜେନୁ ପୂଜା ପୂଜି ଏଇଟା କରିଦଉଛନ୍ ଘରେ। ଆଉ ମୁଇଁ ତ ହେନ୍ତା ହିନ ପାରବାର୍ ନି କିଛି, ଆଉ ମନ୍ଦିର ବି ଯିବାର ଅଛେ। ଆଉ ମନ୍ଦିର ଯିବାର ଭିଡ଼ିଓଟା ମୁଇଁ ଆଉ ଗୋଟେ ବ୍ଲଗ୍‌ରେ ଦେବି, କାଁଜେ କହିଲେ ଗୋଟେରେ ବହୁତ ଲମ୍ବା ହେଇଯିବା। ଆଉ ଆର ମୋବାଇଲରେ ସେଟା ଭିଡ଼ିଓ ସୁଟ୍ କରାହେଇଛେ। ମନ୍ଦିର ତ ମୁଇଁ ଯେଇ ନି ପାରଲି। ଆଉ ମାନେ ସମୟଟା ବି ରାକ୍ଷୀ ବନ୍ଧନର ସେଟା ବି 1:32ରୁ ସିଆଡ଼େ ବାନ୍ଧବେ କହିକିରି କହୁଛନ୍। ତ ହେନ୍ତା ସମୟ, ତିଥି, ବାର ସବୁ ଅଲଗ୍ ଅଲଗ୍ ହେଇଯାଉଛି। ଆଗେ ଏସବୁ କିଛି ନି ଥାଇ। ତ କିଏ କିଏ ବାନ୍ଧୁଛନ୍, କିଏ କିଏ ନି ବି ବାନ୍ଧନ୍। ତ ହେନ୍ତା ତ ଛୁଆମାନେ ସେ 2:30, 3, 4 ବଜେ ଏନ୍ତା ବାନ୍ଧବେ ନ ରାକ୍ଷୀଟାକେ। ଆଉ ମନ୍ଦିର ଯିବାର ଅଛି, ମନ୍ଦିର ବି ଏଇଟା ଯାଇକିରି ସମସ୍ତେ ପୂଜା କରିକିରି ଆସବେ। ଏଇଟା ଘରେ ବି ପୂଜା ପାଠ ଚାଲିଛି, ଏଇଟା ଭୋଗ ଫୋଗ ସବୁ ଲଗେଇ ଦଉଛନ୍। ତାରପରେ ଆଉ ସେନୁ ଯେନ୍ଟା ହେବା ମୁଇଁ ଆପଣମାନକେ ଫିର୍ ସେୟାର କରବି। ଆଉ ରାକ୍ଷୀର ତ ସବୁ ସ୍ପେଶାଲ ଆପଣମାନକେ ଦେବି, ସେୟାର କରବି, ଦେଖୁନ୍ ଆପଣମାନେ। ତ ଇନେ ପୂଜା ପାଠ ବି ସରଲା ଘରର୍। ତାରପରେ ରାକ୍ଷୀ ବନ୍ଧନର ଯେନ୍ଟା ଷ୍ଟାର୍ଟ ହେବା ରାକ୍ଷୀର, ଆଉ ଭାଞ୍ଜି ଆଉ ବି ସମସ୍ତେ ଆସିଲେନ। ଭିଡ଼ିଓ ସବୁ ସୁଟ୍ କରି ନି ହେଲା, ଯେତ୍କି ହେଲା ମୁଇଁ ଆପଣମାନକେ ସେୟାର କରୁଛେଁ। ତ ଚାଲୁନ୍, କଣ୍ଟିନ୍ୟୁ କରୁନ୍। ତ ଇନେ ଦେଖୁନ୍, ଷ୍ଟାର୍ଟ ହେଇଗଲା ପୂଜାର ଥାଲି, ଯେନ୍ଟା କି ରାକ୍ଷୀ ବନ୍ଧନର ମିଠା ପିଠା ସବୁ ଇଟା ଅନା ହେଇଛେ। ତାରପରେ ଇଟା ଷ୍ଟାର୍ଟ ହେଲା ନାନୀର ପାଲି। ଫାର୍ଷ୍ଟରେ ଆଜ୍ଞା ଇଟା ବସିଥିଲେ, କାଁଜେ କହିଲେ ଭାଞ୍ଜି ସମସ୍ତେ କହିଲେ, ନନୀ ଛୁଆ କହିଲେ କି ଇଟା ଝିଅ ଫାର୍ଷ୍ଟରେ ଷ୍ଟାର୍ଟ କରବା, କାଁଜେ କହିଲେ ତାମାନେ ବଡ଼େ କହିକିରି ଏଇଟା ଆଜ୍ଞା ବସିଲେ। ତାରପରେ ଆଉ ଏଇଟା ରାକ୍ଷୀ ବାନ୍ଧୁଛୁଁ, ଆଉ ତାରପରେ ଛୁଆମାନେ ସମସ୍ତେ ଏଇଟା ବନ୍ଧା ବାନ୍ଧବେ। ଆଉ ଗଲା ବର୍ଷ ତ ହେନ୍ତା ହିନ ନି ବନଲା କହିଲେ, ଯେନ୍ ଭଦ୍ରାକାଲ ଥିଲା କହିକିରି। ଆଉ ଇଟା ବି ହେନ୍ତା କହୁଥିଲେ, କିନ୍ତୁ 2 ବଜ ଭିତରେ ମାନେ ବାହାରେ ସେଆଡ଼େ ବାନ୍ଧି ହେବା କହିଲେ। ତ ଏଇଟା ତ ନାନୀ ଆଉ ବି କହିଲେ, ଏଇଟା ସମସ୍ତେ ଆସିଲେ ମନ୍ଦିରନୁ ବହୁତ ଡେରି, ତ ଟିକେ ସୁସ୍ତାଲେ ସମସ୍ତେ, ଶୁଇ ଶୁଆ କରି ଉଠିଲେ। ଏଇଟା 2:30 ବଜେ ଆଡ଼କେ ଏଇଟା ରାକ୍ଷୀର ଷ୍ଟାର୍ଟ କଲେ ସମସ୍ତଙ୍କୁ ପିନ୍ଧାବାର୍ ଲାଗି। ତ ଇନେ ନାନୀ ଏଇଟା ତାଙ୍କର୍ ନାତିକେ ବି ପିନ୍ଧେଇ ଦଉଛନ୍। ତାରପରେ ସମସ୍ତେ ସେ ଭଞ୍ଜା ଆଉ ଅଛନ୍ ନ, ନନୀ ଛୁଆ ଆଉ ଭଞ୍ଜା, ଭାଞ୍ଜି ଇଗୁରା ସମସ୍ତେ ବାନ୍ଧବେ ଫେର୍ ସେନୁ, ବାବୁ ବି ଅଛେ। ତ ଏନ୍ତା ସବୁ ଚାଲିଛେ କହୁଁତନ। ଆଉ ବହୁତ ହି ବଢ଼ିଆ ଲାଗ୍ସି, ସମସ୍ତେ ଆସିଲେ ଟିକେ ଗ୍ୟାଦରିଂ ହେଲେ ଭଲ୍ ଲାଗ୍ସି। କାଁଜେ କହିଲେ ଏତ୍କି ଦିନ୍ ମାନେ ଗୁଟେ ତିହାର୍ ବାହାର୍ ଆସିଲେ ଭଲ୍ ଲାଗ୍ସି। କାଁଜେ କହିଲେ ଭଦ୍ରାକାଲ୍ ଲାଗି ନି ବାନ୍ଧନ୍ତ, ନି ବାନ୍ଧନ୍ତ କହୁଥିଲେ ସମସ୍ତେ, ତ ରାକ୍ଷୀ ନି ବନେ କହିକିରି। ଫିର୍ ସମୟ ଅଛେ, ମାନେ 2 ବଜେ ପରେ କହିକିରି କହିଲେ ବେଲେ ଖୁସ୍ ହେଇଗଲେ ଛୁଆମାନେ ସମସ୍ତେ। ତାରପରେ ଇଟା ଷ୍ଟାର୍ଟ ହେଇଗଲା। ତ ଏନ୍ତା ସବୁ ଚାଲିଛେ କହୁନ୍ ତ। ଆପଣମାନଙ୍କର ଥି କେନ୍ତା କେନ୍ତା କଲେ ଯେ କମେଣ୍ଟ କରିକି ଜରୁର ବତାବେ। ଆଉ କେନ୍ କେନ୍ ସାଇଡ୍ ଆଡ଼େ ବିଲକୁଲ ନି ବନେ କହିଲେ ବାନ୍ଧବାର୍ ଲାଗି, ଆଉ କେନ୍ କେନ୍ ସାଇଡ୍ ଆଡ଼େ ମନ୍ଦିର ଭି ନି, ପୂଜା ଭି ନି କରନ୍, ପୁନି ପଡୁଛେ କହିଲେ। ତ ହେନ୍ତା ସବୁ ମନ୍ ସବୁ କିଛି ଥିଲେ ସବୁ ଠିକ୍ ଠାକ୍ ନ ହେସି। ତ ଆମେ ତ ଏନ୍ତା କରଛୁଁ, ଆପଣମାନଙ୍କର ଥି କେନ୍ତା କରଛନ୍ ଯେ କହେବେ। ଆଉ ଭିଡ଼ିଓଟା ବହୁତ ଲେଟ୍ ହେଇଯାଉଛେ, ଆଉ ସେଥିର୍ ଲାଗି ଲେଟ୍ରେ ମୁଇଁ ଦଉଛେଁ ପୁରା। ସେ ସାବିତ୍ରୀ ବ୍ରତରୁ ଇଟା ହିଁ ଭିଡ଼ିଓ ସବୁ ପୋଷ୍ଟ କରୁଛେଁ ଫିର୍ ଗୁଟେ। ତ ଇଟା ମୁଇଁ ବି ବାବୁ ଛୁଆକେ ଇଟା ବାନ୍ଧିଦେଲି, ନାତି ଛୁଆ କହୁଁ ତ। ତ ଏନ୍ତା ସବୁ ଚାଲିଛେ। ଆଉ ତାରପରେ ଆଜ୍ଞା ବି ଘରେ ଥିଲେ, ଆଜ୍ ସମସ୍ତେ ଘରେ ଅଛୁ ବେଲେ ବହୁତ ଭଲ୍ ଲାଗୁଛେ। ଇଟା ଲାଇଟିଂ ବାଲା ଥିଲା ଦେଖୁନ୍, ଆଉ ରାକ୍ଷୀର ବହୁତ ଭଲ୍ ଲାଗୁଥିଲା। ତ ଏଇଟା ମୁଇଁ ବାବୁକେ ଏଇଟା ପିନ୍ଧେଇଦେଲି ରାକ୍ଷୀ। ସେ ବହୁତ ଖୁସ୍ ପୁରା, ଇନେ ଆସ୍ଲେ କିନି ବହୁତ ଖୁସ୍ ହେଇଯିସି, କା'ନକି ଖେଲବାର୍ ବୁଲବାର୍ ଲାଗି ଟିକେ ପାଏସି ନା, ବହୁତ ବଢ଼ିଆ। ତ ଇନେ ମୁଣ୍ଡିଆ ବି ମାରଲା ବେଲେ ତାକେ ଆଶୀର୍ବାଦ ବହୁତ ଭଲ୍ସେ ବି ଆଶୀର୍ବାଦ ଦେଇଛେଁ, ବହୁତ ଭଲ୍ ପଢ଼ୁ, ଭଲ୍ସେ କିଛି ଗୁଟେ କରୁ କହିକରି। ତାରପରେ ଏଇଟା ଫେର୍ ଷ୍ଟାର୍ଟ ହେଇଗଲା ନନି ଛୁଆ ଆଉର ଏଇଟା ବାବୁ ଆଉ ଫେର୍ ବସଲାନ। ତ ଗୁଟେ ପରେ ଗୁଟେ ଏଇଟା ଚାଲିଛେନ। ତାରପରେ ଏଇଟା ଫେର୍ ସଜାସଜି କରିକିରି ଇମାନଙ୍କର ପାଲି ଆସ୍ଲା ରାକ୍ଷୀ ପିନ୍ଧାବାର୍। ତ ଏଇଟା ଫେର୍ ଷ୍ଟାର୍ଟ କଲେନ ମାଞ୍ଜି ଆଉ ଏଇଟା। ଆଉ ମୋବାଇଲଟା ନା ଦୁଇଟା ମୋବାଇଲ ଥିଲା, କିଏ କେନ୍ତି ଭିଡ଼ିଓ କରୁଥିଲା କିଛି ଜାନି ନି ପାରଲି ମୁଇଁ। ଆଉ ଯେତେବେଲେ ସେଟିଂ କଲା ବେଲେ ଉଲ୍ଟା ପୁଲ୍ଟା ସବୁ ହେଇଯାଇଛେ, ହେଲେ ବି ମୁଇଁ ସେୟାର କରିଦଉଛେ ଆପଣମାନକେ। ଆଉ ରାକ୍ଷୀର ଭିଡ଼ିଓଟା ପଛେକା ଦେଲେ ବିଲକୁଲ ଭଲ୍ ନି ଲାଗେ, ସେଥିଲାଗି ମୁଇଁ ଏଇଟା ଫିର୍ ମଝିରେ ଦେଇଦେସି କହିଲି। ଏଖେନ୍ ଜନ୍ମାଷ୍ଟମୀ ଫିର୍ ଆସ୍ଲାନ, ହେନ୍ତା ତିହାର୍ ବାର୍ ମାନେ ବହୁତ ଜଲ୍ଦି ଜଲ୍ଦି ପଲେଇ ଆଉଛେ, ସବୁ ସରି ଯାଉଛେ। ତ ଯେନ୍ ଟାଇମ୍ର ହେ ଟାଇମ୍ରେ ଦେଲେ ମାନେ ଭଲ୍ ଲାଗ୍ସି, ଆପଣମାନେ ବି ଟିକେ ଦେଖବାର୍ ଲାଗି ପାଇବେ ବେଲେ ଭଲ୍ ଲାଗ୍ବା। ଆଉ ଏଇଟା ନନି ଛୁଆ କହୁଥିଲା, ସବୁ ପକେଟ୍ ଥି ରଖିଥା, ଜଲ୍ଦି ଦେବାର୍ କାଞ୍ଜେ ଇଏ କର କହିକିରି। ତ ସେଟା ତାକେ ବି କେତେ ଦେଲା ବାବୁ। ତ ଏଇଟା ସାନଟା ନନି ଫିର୍। ତ ସମସ୍ତେ ଏନ୍ତା ଚାଲିଛେନ, ଗୁଟେ ଗୁଟେ ପରେ ଗୁଟେ ଗୁଟେ ସମସ୍ତେ ଏଇଟା ବାନ୍ଧୁଛନ୍ ନ। ଆମେ ସମସ୍ତେ ଏଇଟା ବସିଥିଲୁ ସାଇଡ଼୍ରେ, ଆଉ ଆମକେ ବି ଭିଡ଼ିଓ ସୁଟ୍ କର କହିକିରି କହୁଛୁ। ସମସ୍ତେ ଏଇଟା ପୁରା ଗୁଟେ ନେ ଗ୍ୟାଦରିଂ ଥିଲୁ, ବହୁତ ହି ଭଲ୍ ଲାଗ୍ସି, ବହୁତ ଏନ୍ଜୟ କଲୁ। ସେନୁ ରାଜାପତି ଅଛେ, ସେନୁ ମନ୍ତ୍ରୀପତି। ସବୁ ହେଇଗଲା। ନାତି ଆଇ ମାନେ ସକାଲୁ ନାତି ମାନକେ ବାନ୍ଧି ଦେସନ୍ ରାକ୍ଷୀ ଗୁଟେ ଗୁଟେ। ଆମର ଆଇ ମାନେ ତାଁ ଯେ ବାନ୍ଧି ଦିଅନ୍ ଆମକେ। ବତକି ବୁଲୁ ରାକ୍ଷୀ ଧରି କରି। ଏଖେନ୍ କାନା ସେ ତ ଇନେ ଦେଖୁନ୍, ଭାଞ୍ଜି ବି ଇଟା ପିନ୍ଧିକିରି ସାରଲେ ବାବୁକେ, ତାରପରେ ବଡ଼ ଆନ୍ତକିନି ହେଲେ ସେ ନନି ଛୁଆ ଆଉ ସେନୁ ଷ୍ଟାର୍ଟ କରବେ ତାର୍ ନେବେ। ଆଉ ସିଆଡ଼େ ମୋର୍ କାକି ଶାଶୁର ତାଙ୍କର୍ ନାତି ମାନକେ ବି ବାନ୍ଧିକି ଯିବେ ରାକ୍ଷୀ। ତ ରାତି ପୁରା ସେ 7, 8, 9 ବଜି ଯାଇସି, କିଏ ଡ୍ୟୁଟି ଯାଇଥିସି, କିଏ କାଁ କରିଥିସି, ଏଥିଲାଗି ଲେଟ୍ ହେଇଯାଇସି ବାନ୍ଧବାର୍କେ। ଫିର୍ ବି ସେମାନେ ୱେଟ୍ କରିକିରି ସମସ୍ତଙ୍କୁ ଟାଇମ୍ ଆଡ଼ଜଷ୍ଟ କରିକିରି ବାନ୍ଧସନ୍। ତ ଏନ୍ତା ସବୁ ଚାଲିଛେ। ଇଟା ମିଠା ବି ଦେଲେ, ଇଟା ଖୁଆଲେ, ତାରପରେ ଇଟା ଆଶୀର୍ବାଦ ମିଲୁ ଭଲ୍ କରି କହି କରି କହୁଛନ୍ ଭାଞ୍ଜି ବି। ତ ଇଟା ଆମେ ଦେଖୁନ୍ ସମସ୍ତେ ଇଟା ବସିଥିଲୁ, ମୁଇଁ ବି ବସିଥିଲି ସାଇଡ଼୍ରେ। ଆଉ ଗୋଟେ ପରେ ଗୋଟେ ଇଟା ସବୁ ଚାଲିଛେନ ରାକ୍ଷୀ ବନ୍ଧନର ସ୍ପେଶାଲ୍। ଆଜିର୍ ଦିନଟା ତ ସବୁ ୟାଦଗାର ହେଇକରି ରହିଥିସି। ରାକ୍ଷୀ ବନ୍ଧନ ହେଲା କି ଆମର୍ ଦଶହରା ମାସେ ଦୁବ୍ ବନ୍ଧା ହେଲା, ଇ ସବୁ ଜିନିଷ୍ ମାନେ ବହୁତ ସୁର୍ ପଡ଼୍ସି, ୟାଦ୍ ଆଏସି। ଆଉ ତାରପରେ ଇଟା ବଡ଼ ନିନି ଫେର୍ ଇଟା ବାନ୍ଧୁଛେ, ତାରପରେ ସାନ ନିନି, ଏନ୍ତା ସବୁ ଚାଲିଛେ। ଆଉ ଇ ରାକ୍ଷୀ ବନ୍ଧନରେ ଆମେ ସମସ୍ତେ ହସି ହସି ପାପୁରା କହୁଥିନି, ଯେତ୍କି ବି ବସିଥିଲୁ ସମସ୍ତେ, କିଏ କେନ୍ତା କହୁଥିଲା, କାଁ କରୁଥିଲା ସବୁ। ଆଉ ଇଟା ମୋର୍ ଶଶୁରକେ କିନି ଲାଷ୍ଟରେ ବାନ୍ଧଲେ ଭାଞ୍ଜି ବେଲେ ଆଉ ଟିକେ ହସି ଲାଗଲା। ତ ଆପଣମାନେ ବି ଦେଖିବେ ସେଟା, ବହୁତ ଏନ୍ଜୟ କରିବେ, ହସି ହସି ପୁରା କହୁଥିନି। ତ ଇଟା ବାବୁ ଇଥର ଟିକେ ଦେଲା କେତେ କିଛି କିଛି ସମସ୍ତଙ୍କେ। ତ ସେ ବି ଜାନୁଛେ ସବୁବେଲେ ଆଉ କେନେ ଇଏ ଖାଲି ନି ରଖେ, ଯେନ୍ତା ବି ଦେବି କହେଲା, ଆଉ ହେଟା ସମସ୍ତଙ୍କେ ଦେଲା, ତାର୍ ହିସାବରେ କେତେ କେତେ ଦେଲା ସେ। ତ ଏଗୁରା ତ ସବୁ ପୁରା କହୁଥିନି, ଆଗରୁ ପକେଟ୍ ମାନକେ ପୁରା ଫୁଲ୍ ରଖିଥାଅ କହିକିରି କହୁଛନ୍ ଏଇଟା ତିନି ଜଣ, ଭାଞ୍ଜି ଆଉ ଦୁଇଟା ନନୀ। ତ ସେମାନେ ଆମେ ରଖିଛୁଁ, ଆଭେଲେବୁଲ୍ ଅଛେ, ତୁମେ ଚିନ୍ତା ନି କର, ଫାର୍ଷ୍ଟ ପିନ୍ଧାତେ ତ ଯାଅ ରାକ୍ଷୀକେ କହିକିରି କହୁଥିଲେ। ଆଉ ଏଇଟା ତାରପରେ ଏଇଟା ଗୋଟେ ପରେ ଗୋଟେ ସମସ୍ତେ ଏଇଟା ଚାଲିଛେ ବନ୍ଧାବନ୍ଧି। ତ ବହୁତ ଭଲ୍ ଲାଗଲା, ସମସ୍ତେ ଆସ୍ଲେ ଭାଞ୍ଜି ଆଉ ବି ବେଲେ ବହୁତ ଭଲ୍ ଲାଗ୍ସି। ତାପନେ ବି ଟିକେ କେନ୍ ବେଲେ ଆଏସନ୍ ବେଲେ ନା ଘର୍ ପୁରା ଭରି ଯାଇସି ଲେଖି ଲାଗ୍ସି। ଏତ୍କି ତ ଏ, ଯେତ୍କି ବି ଆମର୍ ପରିବାରର ସମସ୍ତେ ଯେତ୍କି ଥିବୁ, ତ ସମସ୍ତେ ଏକଠା ହେମୁଲେ ବହୁତ ଭଲ୍ ଲାଗ୍ସି। ଯେନ୍ଟା କି ନୂଆଖାଇ ହେଲା, ଦଶହରା ବେଲେ ହେଲା, ଆଉ ଏଇଟା ରାକ୍ଷୀ ପୁନିରେ। ତ ଭଞ୍ଜା ବି ଏଖେନ୍ ପଲାବେ ହେଲେ ତାଙ୍କରଟା ଗଲା, ତାଙ୍କର ବି କାମରେ, ସେଥିର୍ଲାଗି। ତ ଆଇଛୁ ବେଲେ ଯୋଉଁ ବାଇକେ ବି ଦେଖି ଆସ୍ମା କହିଲେ, ଏଇଟା ସାନ୍ ଭଞ୍ଜା ଏଇଟା ଦେଖିବାର୍ ଲାଗି ହିଁ ଆସ୍ଲେ ଖାସ୍ କରି, ନାଇହେଲେ ତ ଏଖେନ୍ ନି ଆଇଥିତେ ରାକ୍ଷୀ ପୁନିଥି ବି। ତ ମୁଇଁ ବି କହିଲି ଆସ ଭଞ୍ଜା ଆସ୍ବ, ସମସ୍ତେ କହିଲି ବେଲେ ଏଇଟା ଆସ୍ଲେ। ଆଉ କାଳିଆ ଯୋଜନା ହମର ଦାଦା। ନା ଲେଖା କାଳିଆ ଯୋଜନା ଥି ପଇସା ହମର। ଆମକୁ ଦରକାର ମାନେ ଦରକାର, କାଳିଆ ଯୋଜନା ହିଁ ଦରକାର। ହଁ ତ ହଁ। ଏ ସୀତା, ସୀତା କହିଛେ ରେ, ସ୍ନେହା, ଏଗ୍ରିମେଣ୍ଟ ବାହାର କର। କାଳିଆ ଯୋଜନା ହମର। କାଳିଆ ଯୋଜନା ହମର। ଦାରୁ ମଦ ନୁହେଁ। କାଳିଆ ଯୋଜନା। ତ ଇନେ ମା'କେ କହେଲେ ଭାଞ୍ଜି କି ତୋର୍ଟା ଭତ୍ତା ପଇସା ରଖ୍ଲା ମତେ ଦବୁ, ଆଉ ବାପାକେ କହେଲେ ମୋର୍ ଶଶୁରକେ କି କାଳିଆ ଯୋଜନାର ପଇସା ମୋର୍ ଏ କହିକିରି ତ ହସି ହସି କହୁଥିଲେ। ତ ଇଟା ଥିଲା ଆଜିର୍ ରାକ୍ଷୀ ପୁନିର ବ୍ଲଗ୍। ତ ଆପଣମାନକେ କେନ୍ତା ଲାଗଲା ମୋର୍ ବ୍ଲଗ୍ ଯେ କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ନେକ୍ସଟ ବ୍ଲଗ୍ଟା ଫିର୍ ଆସ୍ବା ଆପଣମାନକର୍ ଲାଗି ସ୍ପେଶାଲ ଫିର୍। ତ ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।